ହେ ଭଗବାନ, ମୋର୍ ମାଝି ଯେ ଦେଖଲା ଚିଆଁ ଫୁଟୁଛେ କାଁ ରେ, ଯେ ମତେ ସାନି ଘାଟି କରି ମାରିଦେଲାନ। ତୁଇ ଆଜି ବି ଆର୍ ଚିଆଁ ନାଇଁ ଫୁଟନ ଭଲିଆ ଲାଗୁଛେ ରେ ମାଝି, ଖାଲି ବସିକରି ଖାଲି ହାତ୍ ହଲଉଥା, ହେଁ? ମୁଇଁ ଆଜି ତୋର୍ ଲାଗି ସାନି ଘାଟି କରି ମରିନ ରେ ମାଝି, କେନ୍‌କେ କାମ୍ କବାର୍ ଯାଇ ନାଇଁ ପାରନି ନ ଯେ। ଆଜି ଚିଆଁ ଫୁଟେଇ ଦେ ରେ ମାଝି, ଆର୍ କେତେ ଦିନ ଅଲଗାରେ ବସିଥିବୁ ମୋର୍ ଧନ, ଆଜି ଫୁଟେଇ ଦେ। ତତେ ହେତେ ଏମର୍ଜେନ୍ସି ଅଛେ ବଏଲେ ଆ ଘା, ଅଲଗାରେ ବସ୍ ଆର୍ ଚିଆଁ ଫୁଟା। ଦେଖ ତ ହୋ ଇ ମାଝିର ଚଲନ୍, ମତେ ଅଲଗାରେ ବସ୍ ବୋଲି କହୁଛେ ଯେ, ମୁଇଁ ଅଲଗାରେ ବସିକରି ଚିଆଁ ଫୁଟୁଥିଲି ବେଲେ ତତେ ବିହା ହେଇଥିଲି ରେ ମାଝି, ଯେ ମତେ ଅଲଗାରେ ବସ୍ ବୋଲି କହୁଛୁ? ତତେ ଲାଜ୍ ସରମ୍ ଲାଗୁ ରେ। ଆସ ଗୋ ଘଏତା, ଚିଆଁ ଫୁଟାନି ନ ଖେଲାବ, ଆସ, ଦୌଡ଼, ଦୌଡ଼, ଦୌଡ଼। ହାୟ ରେ, ସୁନ୍ଦର ସୁନ୍ଦର ଛୁଆମାନେ ରେ, ମୋର୍ ସୁନା ରେ, ମୋର୍ ଧନ ରେ, ମୋର୍ ଗେଲା ମାନେ ରେ, ମାଗୋ, ମୋର୍ ଧନ ମାନେ ରେ, ଆସ ରେ, ପାଇପୁ କର୍ମି, ଆସ ଗେଲ କର୍ମି, ମୋର୍ ଧନ, ମୋର୍ ସୁନା, ମୋର୍ ଗେଲା, ମାଗୋ, ମୋର୍ ସୁନା ରେ, ମୋର୍ ଧନ ରେ, ମୋର୍ ଗେଲା ରେ। ର ରେ ଛୁଆମାନେ, ତୋର୍ ମାକେ ଟିକେ ଗେଲ କରସି ର, ମୋର୍ ଧନ ଗୋ, ମୋର୍ ଗେଲା, ମୋର୍ ସୁନା, ମୋର୍ ଧନ। କେଡ଼େ ସୁନ୍ଦରା ସୁନ୍ଦରା ଛୁଆ ବାହାର କରୁଛି, ଦେଖୁଛୁ କେନ୍ତା ଖେଲୁଛନ୍ ଛୁଆମାନେ, ଦେଖ, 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 କେଡ଼େ ସୁନ୍ଦରଟା କରି, ମୋର୍ ଧନ, ମୋର୍ ଗେଲା। ଇ ବୁଆ, ଇ ବୁଆ, ଇ ବୁଆ, ଇ ବୁଆ, ଅଣ୍ଡା ଗୁଟେ ଫଡ଼ଫଡ଼ଉଛେ ଯେ ଗା, ଡେଗୁଛେ ଯେ ଗା, ଇ ବୁଆ, ଇ ବୁଆ। ସତରେ ଭାଇ, ଅଣ୍ଡା ଗୁଟେ କେନ୍ତା ଡେଗୁଛେ ଗା, ଇ ବୁଆ, ଇ ବୁଆ, ଇ ବୁଆ, ଦେଖସି ତ ରେ ଇ ବୁଆ, ଇ ବୁଆ, ଇ ତ ଡେଗୁଛେ ଯେ ଗା, ଇ ବୁଆ, ଇ ବୁଆ, ଚେ ଚି ଚି କରି ମା ବାପକୁ ମାରିଦେଲା ଲାସ୍ଟ ରେ ବୁଆ। ଇ ବୁଆ, ଇ ଅଣ୍ଡା ଚାଲି ଚାଲି ଯାଉଛେ ଯେ ଗା, ଇ ବୁଆ, ଇ ବୁଆ, ଇ ବୁଆ। ଇ ବୁଆ, ମୁଡ୍ ଦିସ୍ଲାନ ରେ, ଇ ବୁଆ, ହେଦିରେ ଇ ବୁଆ ଡେଗୁଛେ, ଇ ବୁଆ, କେନ୍ତା ଛୁଆଟେ ଏଇଟା, ଇ ବୁଆ, ହାତ୍ ଦୁଇଟା ଭରାଲା ରେ, ଇ ବୁଆ ଗୋ, କେନ୍ତା କରି ବାହାରୁଛେ, ଇ ବୁଆ, ଗୁଡ୍ ଦୁଇଟା ଭରାଲା ରେ, ହରେ, ଇ ବୁଆ, ଇ ବୁଆ, ଧଲା ଦିଶୁଛେ, ଇ ବୁଆ, ଖୁଜେ ପାପଲି ହେଲାନ ଯେ ରେ ବୁଆ। ଏ ବୁଆ, ଧଲା ଛୁଆଟେ ବାହାରିଲା ଯେ। ଏ ବୁଆ, ଏଇଟା କେନ୍ତା ଛୁଆଟେ ଫୁଟାଲୁ ରେ, ମୋର୍ ଛୁଆମାନଙ୍କର ସାଙ୍ଗେ ମ୍ୟାଚିଂ ନାଇଁ ହେବାର୍ ଯେ, ଏଇଟା ଧଲା ଛୁଆଟେ ଫୁଟାଲୁ ଯେ, ହେଁ? ଏ ବୁଆ, ତୁଇ କେନ୍ ଟା ଆନିକିରି ତୁଇ ଘରେ ଫୁଟଉଛୁ ତୁଇ, ଏଇଟା କେନ୍ତା କେନ୍ତା କବାର୍ କଲୁନ, ହେଁ? ଇଟା କେନ୍ତା କରି ଏନ୍ତା ହେଲା? ଇଟା କାହାର ଛୁଆ ଯେ କହ? ମୁଇଁ କାଁ ଜାନେ, ଇଟା ତ ତୁମର ଛୁଆ। ଇଟା ମୋର୍ ଛୁଆ ନୁହେଁ ସେ, କାହାର ଛୁଆ ଯେ କହ? ମତେ ତତେ ପୁରା ଡାଉଟ ଲାଗୁଛେ ରେ ମାହାଜି। ଗଜା ବଇଁସିଆ ଚିପରା ମୁହାଁ ସବୁବେଲେ ଖାଲି ମତେ ହିଁସଲଉଛେ। ହଏ ରେ ଉଦୁର ଛୁଆ ମାହାଜି, ଆମ୍ ଗଛେ ଜାମ୍ ପଲୁଛୁ ଆର୍ କହେଲା କି ମୋର୍ ସାଙ୍ଗେ ଲାଗୁଛୁ। ହଏ ରେ ମାହାଜି, ସତ୍ କଥା କହେଲା କି ମତେ ପିଟି ଧାଉଛୁ। ଯା ପଲା, ତୋର୍ ଭଲିଆ ମାହାଜି କେ ମତେ ଦରକାର ନାଇଁ। ଇ ବରୁଗିଆ ମୁନୁ ସବୁବେଲେ ମତେ ହିଁସଲାଲା। ଚାଲ, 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 ମୋର୍ ମା ଘରକେ ପଲାମା।